ମା ମାନେ ଯଦି ଶାଢ଼ୀ ଘିନି ଯାଉଛନ୍, ପରା ଜାକିର୍ ଯେନ୍ ଥିସନ୍। ସେ ଗାଁର୍ ଜାକିର୍ ଯେନ୍ ଥିସନ୍ ବି ପରା ଜାକିର୍ ଯେନ୍ ଥିସନ୍, ଶାଢ଼ୀ ଘିନି ଯାଇଛେ ବୋଲିକିରି। ଅମକାର ମା ଶାଢ଼ୀ ଘିନି ଯାଇଛେ ଆଜକା, କେନ୍ତାଟା ଆନମା ଯେ ଦେଖମା ଲୋ ବୋଲୁଥିବେ ଇଟା। ବେଲେ, ଆଉ ଏଡ଼କି ବାହାଦୁରୀ ଅଛେ ମା ମାନକର୍ ଯେ, ସମ୍ବଲପୁର ହଉ କି ପଦମପୁର ହଉ କି ବଲାଙ୍ଗୀର ହଉ କି ଆଉ କେନ୍ସି ନୁ ବି ହଉ, ସମ୍ବଲପୁରୀ ଦୁକାନ ମାନେ ଯଦି ଅଛେ, ଗୁଟେ ସମ୍ବଲପୁରୀ ଦୁକାନ 2 କୋଟି, 3 କୋଟି ଟଙ୍କାର ଶାଢ଼ୀ ରଖିଥିବା, କିନ୍ତୁ ଆମର୍ ଗଉଁଲି ଗାଁର୍ ମା ଗୁଟେ ଯାଇକିରି ସବୁ ବେକାର କରିନେବା, ଗୁଟେ ନେ ପସନ୍ଦ ଆସେ ସେନି। ଯଦି ପସନ୍ଦ ହେଲା ଗୁଟେ ଡାୟଲଗ ଜାନିଛନ୍ ଯୁଡ଼େ କାଣା, ଇ ଡିଜାଇନର ଅଲଗା କଲର ଅଛେ ବେଲେ ଦେଖ ତାକୁ ବୋଲବେ, ନାହେଲେ ଇ କଲର ଅଲଗା ଡିଜାଇନ ଅଛେ ବେଲେ ଦେଖ। ଆଉ କାଁ ବୋଲବେ, ହେ ପିସ୍ ଦେଖ ତ, ସେ ପିସ୍ ଦେଖ ତ, ହେ ତାର୍ ତଲରଟା ଦେଖ ତ, ହେ ନିଲିଆଟା ଦେଖ ତ, ଶାଗୁଆଟା ଦେଖ ତ। ତଥାପି ସେମାନେ ଘିନି ଘୁନା କରି ଆନବେ, ଘିନି କରି ଆନି ହେଲେ କଥା ସରିଗଲା ନୁହେଁ। ସେ ସାଙ୍ଗେ ଯେ ଯେଇଥିସନ୍, ସେ ଜାନବେ କେତେ ଦୁଃଖ ହେ ଯେ ସକାଲୁ ବେଲବୁଡ଼ା ଯାକ ଯେନ୍ ସାଙ୍ଗେ ଥିବେ, ଉଷୋ ମରା ଥିବା ବେଲେ ବି ବନ୍ଦ କରିଥିବେ, ଶାଢ଼ୀ ଘିନି ଯାଇଥିବେ। ପସନ୍ଦ ପୁସନ୍ଦା କରି କରି ଆନିଛନ୍ ଯଦି ଗୁଟେକେ, ସେମାନଙ୍କର ମନକେ ନା ଆସେ, ରାଏତ ସାରା ଝୁମରା ନେ ଲାଗେ, ଆରେ ଦେରେ ସକାଲେ ଫେର୍ କାହାକେ ଦେଖାମି ବୋଲିକରି। ଘରର୍ ପାସର୍ ଲୋକ୍ ବି ଡାକବେ କାଣା, ଆସ ଲୋ ଦେଖିଆ, କେ ଶାଢ଼ୀଟେ ଆନିଛେ ଯେ ତୋର୍ ମନକେ ଆଏବା କି ନି ଯେ, ସେ ଉପରି ରନ୍ଧା ବଢ଼ା ଛାଡ଼ିକରି ଶାଢ଼ୀ ଦେଖି ଆଏବା। ହଁ, ତେ ଫାଡ଼ ତ ପୁରା ଫାଡ଼ଲେ ଯେ କେନ ଜାନମୁ, 12 ହାତ ଅଛେ କି 14 ହାତ ଅଛେ ଯେନେ କେନ୍ତା କରି ଜାନମୁ? ଫାଡ଼ି ନେଲେ କି ସେ ପାସର୍ ଘରର୍ ଯେନ୍ ଥିବା ନନ୍ଦ କି ଦେଢ଼ଶାସ୍ ଗୁଟେ କାଁ ବୋଲବା? ହଁ, ମୋର୍ ମନକେ ଆଏଲା ଯେ ଧଡ଼ିଟା ମୋର୍ ମନକେ ନା ଆଏଲା। ସେ ଧଡ଼ି ମନକେ ନା ଆଏଲା ଯେ ଆରେ ଦିନେ ଫେର୍ ଫିରେଇ ଯିବେ ସେନକି। ଆରେ ଦିନେ ଫେର୍ ଫିରେଇ ଯିବେ। କିନ୍ତୁ ଭଗବାନକେ, ବ୍ରହ୍ମା ବିଷ୍ଣୁ ମହେଶ୍ୱରକେ ମୁଇଁ ଗୁଟେ ଧନ୍ୟବାଦ ଦେଇଛେଁ। କାଁ ହେଲା ଯେ ବେଲେ, ଯାହା ହଉ ନିୟମଟେ କରିଛ ଯେ ପିଲାମାନେ ଟୁକେଲ ଦେଖି ଯାଏସନ୍। ଯଦି ଟୁକେଲ ମାନେ ଯଦି ପିଲା ଦେଖି ଯାଉଥୁତେ, ପିଲାକେ ଆନତେ, ଟୁକେଲକେ, ହଁ, ଏଇଟା ପିଲା ଏ, କେନ୍ତା ହେଇଛେ ଦେଖ ବୋଲତେ ବେଲେ, ଟୁକେଲ କାଁ ବୋଲତା? ଅଲଗା ପିସ୍ ରଖିଛ ଦେଖ ତ ଓ ବୋଲତା ବି।